ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ, ଆର୍ ବାହାରିଲେ ଛାଡ଼ି ଗୃହ ପିରତି ଗୋ, ଗୃହ ପିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଆର୍ ସର୍ବେ ମୋହ ଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବେପାର। ଆହା, ଏମନ୍ତ ସମୟେ ଦୂତିକା ବିୟ, ଦୂତିକାକୁ, ଦୂତିକାକୁ ଯେ ଦେଖି ହରଷ ନନ୍ଦ କୁମର ଦୂତିକାକୁ ଯେ। ଏ ମା ଗୋ ମା। ଦେଖିଆ ଗୋ, ଦେଖିଆ। ତୁଇ ବଢ଼େ ପାଞ୍ଚେର ଆଗୋ। ଆଏଁ? ତୁଇ ହେନ୍ତେ ଡରା ବୋଲି ମୁଇଁ ଜାନିଛେ କାଁ ରେ ଆଉ। ହଁ, ଦେଖ। ହେ, ଦେଖ, ତାର ବୁଆ ଥୁତନା କେ ଦେଖ, ସୁଜି, ଦେଖ। ଦେଖଲି? ଦେଖଲି, ଦେଖଲି। ଇଟା ସେ ବାବୁ। ଇଟା ସେ ବାବୁ ହେଲା, ମୁଇଁ ହଉଛେ ଡାବୁ। ତୁଇ କାଣା ଡାବଛୁ? କୁକୁରା ଡାବୁ। କୁକୁରା ଡାବୁଛୁ ହେଟା? ଇ ତିହାର ବାର ଦିନ ମୁଇଁ କୁକୁରା ଡାବୁଛୁ କାଁ ଗୋ? 12 ଦିନେ ଯଦି କୁକୁରା ନେଇ ଡାବଲୁ, ହଁ। ଆର୍ କେତେବେଲେ ପୂଜବୁ? ଇ ମଗଶିର ମାସ ବି ଗୁରବାର ନି ଜାନୁ। ଯେ ହେନ୍ତା ନି, ହରଷାନନ୍ଦ କୁମାର ତ ବେଲା ବନେ କଲା। ଆର୍ କେନ୍ତା ସେ ଦାନ ମୁର୍ଚା ବି ଦେଇଛେ। ଆର୍ ଡୁକ୍, ଡୁକ୍, ଡୁକ୍ ଦେଖୁଛେ। ହଏ। ପିଲା କାହେଁ ନି ନିଝା କରେ ରେ? କାଣା କେ ଦେଖୁଛେ? ଏ ଶାଢ଼ୀ ପଟା ପିନ୍ଧିଥିସି। ହେଁ। ତାର କୁଞ୍ଚ କେ ଦେଖସି। ଏ ମା, ଇ କୁଚାରେ କାଣା ଅଛେ ଯେ କୁଞ୍ଚ କେ ଦେଖୁଛେ? ସେଫ୍ଟି ପିନ୍ ଲଗେଇ ହେଇଛ। ତାର ବୁଆ ଥୁତରା ପିନ୍ ଲଗେଇ ହେଇଛ। ଆଜିକାଲି ମୁନୁଷ ମାନେ ଯେନ୍ ଶାଢ଼ୀ ଘିନି ଦଉଛନ୍, ବିନା ସେଫ୍ଟି ପିନ୍ ରେ ପିନ୍ଧି ହଉଛେ, ନ ତ ଲଗେନ ଖସରି ଯାଉଛେ। ଏ ହେନ୍ତା ଶାଢ଼ୀ କାଁ ହେଲା ଯେ ପିନ୍ଧୁଛ? ହେଟା ତ ମାର୍କେଟ ଚାଲିଛେ। ଏବେ ଗୁଟେ ମୁଇଁ ନୂଆ ମାର୍କେଟିଂ ଟେ କଲିନ। କେଣେ? ଅଖା ବସ୍ତା ମାର୍କେଟିଂ। ଅଖା ବସ୍ତା କମ୍ପାନୀ? ହଁ, ହଁ। ମା ଗୋ, ସାଲ ପଚରାମି ତାନ ଉଡ଼ିଥିବୁ ଗୋ। ତା କହୁଛୁ କାର ମା, ଥରେ ପିନ୍ଧଲୁ ବୋଲେ ଲାଗିଥିବା ନ। ଇଏ ମା ହେନ୍ତା ନାଇଁ। ହଁ। ହଇ କି ବେପଦନ କଳା କଣ ନାଇଁ। ହଇ କି ଦୂତୀ ସୟାନୀ। ନା ଗୋ, ତୁମେ ମତେ ଡାକି ଦେଲ। ହଁ। ଏତେ ରାତିରେ? ମୋର ଯେତେବେଲକେ କାମ ପଡ଼ବା, ହେତେବେଲକେ କାମ ଡାକି ଦେମି। ଇଏ ମା, ହେନ୍ତା ହେଲେ ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହତିନ। ପିଲା। ହଁ। ହଁ, ଖୋଲ। କାଣା ଖୁଲୁଛୁ? ଏ ମା! ଦେତି ନା ଦୁଇ ଖୁନ୍ଦା ବସି। ତତେ ସାମାନ ପତର ଖୁଲବାଇନି। ଆତ୍ମା ଭିତରେ ଯେନ୍ଟା ଭାବିଛ, ସେଟା ଖୁଲିକିରି କହ ବଇନି। ଆତ୍ମା ଭିତରଟା ବୋଇଲା ପିଲା। କାଁ ବଇନି ସେ? ତମେ ବି ଆଗ ବାବୁ ଖୁଲି ଖୁଲା କରି କୁହ ବୋଇଲ, ଏ ଭିତରେ ବି ଖୁଲୁଥିଲା। ମତେ ପିଲା, ମୁଇଁ ସତ ଲୁକ। ନାଇଁ, ନାଇଁ, ସତ୍ ଧର୍ମିଆ, ସତ୍, ଆର୍ ସତ୍ କରିଛେ, କରିଛେ, କରବା, ହେ କରବା। ହଁ, ମଲା ଯେ ନାଇଁ ହେଲେ, ମଲା ନାଇଁ, ନାଇଁ, ସତ୍ କରିଛେ, କରବା। କୀର୍ତ୍ତନ ଗାଉ, କୀର୍ତ୍ତନ କରୁଥିବା ନ। ଯେ ମାମୁ, ଇ ପିଲା ପରେ କେନ୍ତା ହଉଥା ଆଜି ଜାନିଛୁ? ମା ଗୋ, ସମସ୍ତେ ଯେ ଦେଖିଲେ କଣ ଏ ପିଲା ସହିତ ଉଠି ଦଉଛେ, ବସି ଦଉଛେ, ବସି ଦଉଛେ, ଉଠି ଦଉଛେ, କାନ୍ଦି ଦଉଛେ, ହସି ଦଉଛେ ବୋଲୁଥ। ଇ ପିଲା ବାନ୍ତି କରି କରି ଅଲ୍ଲା ହେଇଗଲା। ଏ ମା ଗୋ, ହେତି ଲାଗି ହି କାଏଁ ହେଲା ଯେ କଳା କାହ୍ନୁ? ମାମୁ ଗୋ, ହେ କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ହେ କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁହିଟାକେ ରେଥି ରେଥି, ଆଖି ଦୁହିଟାକେ ରେଥି ରେଥି, ରସ ରସ କାନ୍ଦୁଛୁ। ଆରେ ସତେ ପଲେଇ ଯିବେ କାଁ ବଇନି ଯେନ୍ତା। ହେଟା ଭଞ୍ଜେଇ ଯାଇଥିଲେ ପଇସା ଜାନିଛୁ, ମୁଇଁ ଜାନିଛେଁ। ମାମୁଁ ଗେ, ଆଗ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଇ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଆର୍ ଯେତା ଶୂନ୍ୟ ହେଲା ପରି ମଟ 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 ଦେଖୁଛୁ, ଦେଖୁଛୁ ବା ଦେଖୁଛୁ। କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ, କାଏଁ ହେଲା ଯେ କଳା କାହ୍ନୁ? ଇ ଏନ୍ତା କରସନ୍, ଯାଏସନ୍ ସେ ଯାଏସନ୍, ଇ କୁଟୁମ୍ ବାଟୁ ସମକୁ ଲମେଇକିରି ପଲାସନ୍। ମା ଗୋ, ହେନ୍ତା ଆଶା ବିଶ୍ୱାସ ଥିଲେ ଅଧା ଦୂରୁ ଫିରବ ଗୋ ଦଦା। ଇ ତାସାବାଲା ନା ଶେଷ କରାର ଯାଉଛ ତ, ଯ। ଯ, ଫେର ଘୁଚବ, ଯ। ମାମୁଁ ଗା। ଭଞ୍ଜେଇ ଯାଉଛନ୍। ପଲେଇ ଯାଉଛନ୍, ଦେଖୁଛୁ। ନାଇଁ, ନାଇଁ, ଭଞ୍ଜେଇ ଯାଉଛନ୍। ଭଞ୍ଜେଇ ନାଇଁ ଯିବାର। ତିନ୍ ଲୋକ୍ ପଲେଇ ଗଲେ ପାରେ ଗଲେ ଗୁଟେ ଏରିଆ ନାଇଁ ପଲନ୍। ପଲେଇ ଗଲେ। ପଲେଇ ଗଲେ। ଯେ ହେନ୍ତା ନାଇଁ ମାମୁଁ, ଇ ପିଲାର କଥାବାର୍ତ୍ତା ମତେ କେନ୍ତା କେନ୍ତା ଯେ ସବୁ ସତ୍ ଲାଗ୍ସି। ଲାଗବାନି କେନ୍ତା କରି? ହେତି ଲାଗି ମୋର ମନେ ମନେ କାଣା ଭାବୁଛେଁ ଜାନିଛୁ? ଆଗ ପଡ଼ି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଏଲେ। ଇ ପଡ଼ି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଏଲେ। ଆର୍ ରୁଗରେ ବଲେ କେଉଁ ଦୁଃଖେ ପଡ଼ିଛୁ, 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 ପଡ଼ିଛୁ ବା ପଡ଼ିଛୁ। କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଗେ ଦୁତିକା ବଇଲେ ନନ୍ଦା ତନୟ କି କାର୍ଯ୍ୟ ସୁମରିଲ ମତେ ଆଜ। ଶ୍ରୀକୃଷ୍ଣ ବୋଲନ୍ତି ଜାନୁ ନାହିଁ କି ରଙ୍ଗେ ରଙ୍ଗାବତାର ଚାହିଁକି ଗୋପାଳୁଣି ତୁରା ମୁଇଁ କରି ନାହିଁ ରାସ ଆଜ ଯାଏ ବର୍ଷା ଦୁତିକା ଗୋ ସଜନୀ। ମତେ ଗୋପିଆ ଚିହ୍ନିଲା ନାଇଁ ଗୋ ଦୁତିକା। ହେ କି ସଜନୀ? ହେ କି କଳା କାହ୍ନୁ? ଆଜି ଗୁଟେ ତୁମକୁ ମନର କଥାଟେ କହେବା ଲାଗି ଡାକିଛେ। ଏ ମା! ହଁ, ହଁ। ତୁମର ମନର କଥା ମତେ କହେବ? ହଁ, ହଁ। କାଣା ଭାବିଛ କି, କାଁ ଅସୁବିଧା ହେଇଛେ? ଆଜି ବି ଘୋର ବିପଦରେ ପଡ଼ି ଯାଇଛେ ଗୋ। ହେ ବିପଦ ପଡ଼ିଛ? ହଁ, ହଁ। ବିପଦରୁ ମୁଇଁ କାଁ ଉଦ୍ଧାର କରି ପାରମି? ତୁମେ ନି ରକ୍ଷା କଲେ ରକ୍ଷା କବାରି ଆର କିଏ ନିନ। ହଁ, ବିପଦ ପଡ଼ଲା ଯେ ଗୋ ବାବୁ, ଏ ତ କାଲି ପରଦିନ ବନେ ବାନେ ହେଇଥିଲ ପରେ। କାଲି ପରଦିନ ଏନ୍ତା ହେଇଥିନି ପରେ ଗୋ, ଆଜି ଏନ୍ତା ହେଇଗଲି। ଏ ମା ଗୋ, କାଁ ଅସୁବିଧା ହେଲା? କାଁ ଅସୁବିଧା ହେଇଛେ? ହଏ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। କାଁ ବଏଲେ? ଆରେ ଦୂତୀ ଗୋ, ଆଜି ମୁଇଁ ଭେଟିଛେ ସପନ। ଆଗୋ ସପନର ସୁରଖେ ଯମୁନା କୂଲେ ଗୋ, ଏ ଜନେ ଚୁରେଇ ନେଲା ମୋର୍ ମନ। ଆଗୋ ସପନର ସୁରଖେ ଯମୁନା କୂଲେ ଗୋ, ଜନେ ଚୁରେଇ ନେଲା ମୋର୍ ମନ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। କେନ୍ ବହୁଟି ରେ? କେନ୍ ଶାଗ ଖାଇ, କେନ୍ ମୂଲା ଖାଇ, କେନ୍ ପଗଡ଼ି ଖାଇ, କେନ୍ ଇଟଲି ଖାଇ, ଚାଉଲ ବରା ଖାଇ, ମୋର୍ ଘର୍ ତାର୍ କନିଆ ବଲମି। ତାର୍ ନାଁଟା କହବୁ ଆ। ହେ ନାଁଟା ସୋର ପାଇଥିଲେ ତ ମୁଇଁ ଯାଇଥିଲି ଟୋପ କରି ତାକର୍ ଘରକେ। ଏ ମା, ତୁଇ ନାଁ କାଁ ନାଇଁ ଜାନି? କିଛି ନି ଜାନବାର ବୋଲି ତ କହୁଛେ। ମା ଗୋ, ନା ସୁର ପାଇଥିଲା ଘରକେ ଯାଇଥିତି ବହୁ ଟୁରି। ମୁଇଁ ବି ସୁର ପାଇଥିଲେ ଯାଇଥିତି। ମାରି ଦେଲୁ ଗୋ। ହଏ ଗୋ। ତାର ରୂପ ଗୁଣ ବି ସବୁ ଜାନିଛୁ। ହଁ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ସପନ ସୁରେ ହେ ଶୁଇଲା ବେଲେ ଗୋ, ଜଣେ ଚୁରେଇ ନେଲା ମୋର ମନ। ସପନ ସୁରେ ହେ ଶୁଇଲା ବେଲେ ଗୋ, ଜଣେ ଚୁରେଇ ନେଲା ମୋର ମନ। ରାନୀ ରେ, ଆଜି ଭେଟିଛେ ସପନ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ହେ କି ସଜନୀ, କାଣା ହେଇଛେ ଜାନଛ? କାଣା? ଆଗୋ ସପନ ରାନୀ ମୋର ସପନ ଆଏଲା, ଦୂତୀ ବସଲା ମୋର ମଝାର କୁଲେ। ମାଗୋ, ମାଗୋ, ଭାଇ ଗୋ। ବୁଆ ବରି ଦଉଛେ ଆର୍ ବସଲା ଧରିକିରି କୁଟି ଦଉଛେ। ହଏ ଯେ ତମକୁ ଆସ ବସ ବେନି କା? କାଁ ବାର? ଆଗ ସେ ମୋର ସପନର ରାନୀ, ମୋର ସପନେ ଆଇଲେ ଆର୍ ମୋର କୁଲେ ବସଲେ ବୋଲଛେ। ଏ ହେ, ମୁଇଁ ଯେ ଆଗ ଦୂତୀ ବସ ବଏଲ ବୋଲି ମୁଇଁ ଟପୋ କାଣା। ହେନ୍ତା ନୁହେଁ ସେ। ହେଁ? ଆଗୋ ସପନର ରାନୀ ମୋର ସପନେ ଆଇଲା, ଦୂତୀ ବସଲା ମୋର ମଝାର କୁଲେ। ଏ ମା। ଆର୍ କୁଲେ ବସି କରି ଲାଡ଼ ଗେଲ ହେଲା, ଚୁମା ଚୁଣେ ଦେଲା ଗାଲେ। ଏ ମା, ଓ ମା। ନାଇଁ ପିଟି ହେବୁ, ପିଲାକେ ଦେଖ ତ, ଇ ପିଲାକେ ଦେଖ। କେନ୍ତା ହେଇଛେ ଦୁହି ଫାଲଟା ଦେଖ ତ। କାଣା? କେନ୍ତା ଚିହ୍ନା ବସିଛେ। ଇଟା ସପନର କଥା ଗୋ ଆର୍ ଭୈରୀ। ଆର୍ କାଁ? ଇଟା କା ସତର କଥା କାଁ? ମୁଇଁ ସତେ ସପନ ହେନ୍ତା ହେଇଛେ। ମାରି ଦେଲୁ। ଆଗୋ ସପନର ରାନୀ ମୋର ସପନ ଆଏଲା, ଦୂତୀ ବସଲା ମୋର ମଝାର କୁଲେ। ଆହା। ଆର୍ କୁଲେ ବସି କରି ଲାଡ଼ ଗେଲ ହେଲା, ଚୁମା ଚୁଣେ ଦେଲା ଗାଲେ। ଆହା। ଏ ତାର ହସିନେ ଝରୁତା ମହୁକି ମିଠା ଯେ, ସେଟା ଜନା ନାଇଁ ପଡୁତା ଧନ। ଏ ତାର ହସିନେ ଝରୁତା ମହୁକି ମିଠା ଯେ, ସେଟା ଜନା ନାଇଁ ପଡୁତା ଧନ। ଆର୍ ଦୂତୀ ଗୋ, ଆଜି ଭେଟିଛେ ସପନ, ରାନୀ ରେ, ଆଜି ଭେଟିଛେ ସପନ। ହେ କି ସଜନୀ। ହେ କି କଳାକାହ୍ନ। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦେହେ ଜଗୁତାର ଅଛି। ଏ ମା। ଆରେ ଦେଖିଦେଲା ବେଲୁ, ଏ ଗୋ ଦୂତୀ କା ମୋର ଜୀବନ ବୁତା କସି। ଆହା, ଏନ୍ତା ଶାଢ଼ୀ ବୋଲେ ମୋର ବି ତାନ୍ତା ଗାଁ ଗୋ ବାବୁ। ହେନ୍ତା ଶାଢ଼ୀ ନୁହେଁ ସେ। କେନ୍ତା ଶାଢ଼ୀ? ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥନ୍ ଯେ, ହଁ, ତାକର ଦିହି ଆର୍ ଶାଢ଼ୀ ମ୍ୟାଚିଂ ହେଇଯାଉଥାଏ। ଏ ମା, କାଁ ଶାଢ଼ୀ ପିନ୍ଧିଥିଲା ଯେ କହ? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦେହେ ଜଗୁତାର ଅଛି। ଦେଖିଦେଲା ବେଲୁ ଏ ଗୋ ଦୂତୀ କା ମୋର ଜୀବନ ବୁତା କସି। ଆର୍ ବିପିନ ବଲୁଛେ ନାଇଁ ପଲେ ତାକେ, ମୁଇଁ ତ କାନ୍ଦୁଥିମି ରାତି ଦିନ। ଆର୍ ବିପିନ ବଲୁଛେ ନାଇଁ ପଲେ ତାକେ, ମୁଇଁ ତ କାନ୍ଦୁଥିମି ରାତି ଦିନ। ଆର୍ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ହେ କି ସଜନୀ। ହେ କି କଳାକାହ୍ନ। ସେହି ମୋର ଚନ୍ଦ୍ରବଦନୀ, ହଁ, ସେଇ ଗେହ୍ଲେଇ ମାଇ, ହଁ, ସେ ମୋର ସୁନ୍ଦରୀ ମାଇକେ ଦେଖଲା ବେଲୁ, ହଁ, ସ୍ୱପ୍ନେ ଦେଖଲା ବେଲୁ, ହଁ, ମୋର ମନଟା ଠିକ୍ ନାଇଁ ନ, ହଁ, ସେଥିଲାଗି ମୁଇଁ କହୁଛେ, ମୋର ମାଇକେ ଘାଁ ଆନି ଦେବ ବୋଲେ ଡାକିଛେ। ଏ, ହେ, ହେତି ଲାଗି ଏତେ କଥାବାର୍ତ୍ତା ବୁଲେଇ ବକେଇ କରି। ମୁଇଁ ଯେ କାଁ କଥା କହେବା ରେ, ପିଲା ବୋଲୁଛେ ଆର୍ ତମକୁ ଦେଖୁଛେ, ଦେଖ ତ ଗୋ ବାବୁ। କାଁ କଥା କହେମି ଗୋ? ଆର୍ ମୋର କାଣା ଅଭାବ ଯେ ତମକୁ ମୁଇଁ ରାଖିଦେମି କହ? ହେତି ଲାଗି ନେ? ଦୂତୀ ଗୋ, ମୋର କିଛି ଅଭାବ ନି ନ। ହଁ। ଖାଲି ଯ, ଆନି ଦେବ ମୋର ମାଇକେ, ହେଲେ କହି ହେଲେ ଦେବ। କାଁ ବୋଲି କହେମି? ତମର ଭଞ୍ଜାକେ ଜର ଆନୁଛେ, ଦେଖିକିରି ଆସବ ବଲବ। ଆର୍ କାଁ ଜର ଆନୁଛେ ବେଲେ କାଁ ବଲମି? ପିଲାକେ ମ୍ୟାଲେରିଆ ବଢିଛେ ବଲବ। ମ୍ୟାଲେରିଆ ବଢି ଯାଇଛେ। ହଁ। ହେବା କି ନାଇଁ ଯେ ଆର୍ କେ ଜାନେ ରୋ ବଲମି। ହଁ, ହେନ୍ତା ବଲବ। ଯ। ଯା, ଯାଇଥିବି। ହଁ। ହେଲେ ବାବୁ ଗା, ହଁ। ମୁଇଁ ଏନ୍ତା ଧନ୍ଦା ଛାଡି ଦେନି ନ। କେବନୁ? 6 ମାସ ହେଲାନ। 6 ମାସ ହେଇଗଲାନ ପିଲା। ଆର୍ ମାସେ ଅଛେ। କି କାମ ଧନ୍ଦା ଛାଡ଼ଲା ବି ପିଠା ମୁଢା ଖୁଆଇ ଯାଉଛନ୍, କୁନୁଆ ଯାଏସନ୍ ଘରକେ ଦେଖୁଛ ଭଞ୍ଜା। ଯେ ଦୁଦି ଘରେ କାମ କବାର ଛାଡ଼ବାର 6 ମାସ ହେଲାନ। ତତେ। ଯେ ସଜନୀ, ଇ 6 ମାସ କି ବର୍ଷେ ହଉ ସେ କଥା ଛାଡ଼। ଆଜି ଦିନେ ବା ଗୁରୁଜ କେଭେ ବସଲେ ଆର୍ ନାଇଁ ଯିବ। ଏ ଗୋ, ତମକୁ ବୁଝାଲେ ବି ବୁଝ ନାଇଁ କେନ୍ତା। କେନ୍ତା? ଇ ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହୁଛ? ଓହୋ, ମାଇ ବନଛେ ନି ଚଲେ ନି? ନି ଚଲେ। ଆଗ ଚଲୁଛେ ହେଦେ। କେନ ଚଲଲା? ଟିକେ ଏତେ ମଡେଲିଂ ପଲେଇ ଆଇଲାନ କିନି ଦୁନିଆଟା। କେନ୍ତା କରି ଚଲଲା ମତେ ବତ ତ ଟିକେ। ଆଇଁ? ଆଗ କାଲିଆ ଯୋଜନା ଚଲୁଥିଲା। ଚଲୁଥିଲା, ଚଲୁଥିଲା। ଚଲିଛେ। ଏଜେନିକା ସୁଭଦ୍ରା ଯୋଜନା ହେଲାନ। ସୁଭଦ୍ରିଆ କାଁ ଗୋ? କାଁ ଭଦ୍ରିଆ ସେ? ଦେଖୁଛୁ, ସୁଭଦ୍ରା ଯୋଜନା ବୋଲବୁ। ଯେ ଦୁତି ଗୋ, ହେନ୍ତା ନୁହେଁ ସେ। ଆରେ ବିନ ମେଘେ କା ବର୍ଷି ଯାସି ପାନି ମୋର ଦୁତି ନନି। ଆରେ ଗରିଆର ଉପରେ ବାଜି ଗଲା ଗିନି। ହଏ, ହଏ। ବୁଝି ପାରଲ? ଆରେ ବିନ ମେଘେ କା ବର୍ଷି ଯାସି ପାନି ମୋର ଦୁତି ନନି। ଗରିଆର ଉପରେ ବାଜି ଗଲା ଗିନି। ବିନ ମେଘେ କା ବର୍ଷି ଯାସି ପାନି ମୋର ଦୁତି ନନି। ଗରିଆର ଉପରେ ବାଜି ଗଲା ଗିନି। ଆର୍ ମୋର କଥା ମାନି ଦୁତି ଯିବ ରାଧାର ପୁର, ବା ପ୍ରୀତି ଅଛେ ବୋଲି ନାଇଁ କରବ ପର। ମୋର କଥା ମାନି ଦୁତି ଯିବ ରାଧାର ପୁର, ବା ପ୍ରୀତି ଅଛେ ବୋଲି ନାଇଁ କରବ ପର। ଝଲ କରୁଛେ ଯମୁନାର ପାନି ମୋର ଦୁତି ନନି। ଆର୍ ଗରିଆର ଉପରେ ବାଜି ଗଲା ଗିନି। ଝଲ କରୁଛେ ଯମୁନାର ପାନି ମୋର ଦୁତି ନନି। ଆର୍ ଗରିଆର ଉପରେ ବାଜି ଗଲା ଗିନି। ଦେଖ, ତୋର ଲାଗି ହେଇକିରି ମୋର ଦାଦା ଫେର ଆଇଲେ, ଦେଖ। ମୁଇଁ କହୁଥା କିନି, ପଲେଇ ନାଇଁ ପାରନ୍ ଗୋ। ଦୁତି ଗୋ, ଆମେ ସେ କହନ୍ତି ବେଲେ ରଶ୍ମି ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ସେହି ମା ସୁରେଶ୍ୱରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ହେବାର। ହରି ବୋଲ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଥାଉ ଆନନ୍ଦ ହେବାର। ହରି ବୋଲ। ତୁମେ ମାଇ ଭଞ୍ଜା ନାଇଁ ଚଲେ ବୁଝଛ? ନାଇଁ ଚଲେ, ନାଇଁ ଚଲେ। ଆର୍ ଯୁଗେ ଯୁଗେ ତ୍ରିପୁରୁଷ ନେଇ ଅବତାର, ଆର୍ କେନ୍ତା କରି ଭୁଲି ପାରମି କର ଘା ବିଚାର, ଦୁତି କର ଗୋ ବିଚାର। ହଏ, ହଏ। ଆମେ ତ ଯୁଗକେ ଯୁଗ ଅବତାର ନେଇକି ଜନ୍ମ ହଉଛୁଁ, ମୁଇଁ କେନ୍ତା କରି ଭୁଲି ପାରମି କହ? ସତ୍ କଥା। ଆରେ ତ୍ରେତୟାରେ ବର ଦେଇଥିନି ହନୁମାନ ବୀର ଗୋ, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ତ୍ରେତୟା ଯୁଗେ ତୁମେ କାଣା ହେଇଥିଲ? ମୁଇଁ କାଣା ହେଇଥିଲି ଗୋ? ଆର୍ ସୁବର୍ଣ୍ଣ ସୀତା ଗୋ ଦୁତି ହେଇଥିଲ ମୋର, ଆର୍ ଅଶ୍ୱମେଧ ଯଜ୍ଞ କଲା ଗୋ ହେଇ କନିଆ ବର। ହଏ କି ସ୍ୱାମୀ? ସ୍ୱାମୀ ବୋଲି ଆଇଛେ। ତୁଇ କାଁ ଜାନଛୁ ରେ ଛତ? ଆମେ ପରା ପିଲାର ସାଙ୍ଗେ ଦୁଇ ଲୋକ ପତି ପତ୍ନୀ। ପତି ପତ୍ନୀ। ବଏଲେ ମାଝି ମୁନସ। ହେନ୍ତା ନାଇଁ ବୋଲତୁ। ହଏ। ଯେ ହେଟା ତ୍ରେତୟା ଯୁଗେ, ଯେତେବେଲେ ତ୍ରେତୟା ଯୁଗରେ ରାମଚନ୍ଦ୍ର ଅଶ୍ୱମେଧ ଯଜ୍ଞ କଲେ, ସେ ସମୟକେ ସୀତା ନି ଥାଇ। ତେଣୁ କରି କାଣା କଲେ? କାଣା? ସୁବର୍ଣ୍ଣ ଆଣଲେ, ସୁବର୍ଣ୍ଣ ପିତୁଲା ନିର୍ମାଣ କଲେ, ତାହାକୁ ଜୀବନ୍ୟାସ ମନ୍ତ୍ର ଦେଇକରି ରାମଚନ୍ଦ୍ର ବିବାହ ହେଲେ। ତାହାକୁ ନାଁ ଦିଆଗଲା ସୁବର୍ଣ୍ଣ ସୀତା। ସେଇ ସୁବର୍ଣ୍ଣ ସୀତାକେ ଆଶୀର୍ବାଦ ବରଦାନ ଦେଲେ ଯେ ଦ୍ୱାପର ଯୁଗରେ ଦୂତୀ ରୂପରେ ଜନ୍ମ ନେବ ଆର୍ ରାଧାକୃଷ୍ଣଙ୍କର ସେବା କରବ ବୋଲିକରି ଆଶୀର୍ବାଦ ବରଦାନ ଦେଇଥିଲେ। ସେଇ ସୁବର୍ଣ୍ଣ ସୀତା ତୁମେ ଦୂତୀ ରୂପରେ ଜନ୍ମ ହେଇଛ। ଖାଲି ସେବା କରବା ଲାଗି ଜନ୍ମ ହେଇଛେ। ଖର୍ସି ଝଗଡ଼ା ପକା ପୁକି, ରନ୍ଧା ବଢା ପକା କରା କରି ଆର୍ କିଛି ନାଇଁ। ରନ୍ଧା ବଢା କରସ ଯେ, ହେଲେ ବାବୁ, ଭାତ ରାନ୍ଧସ ଏ ଦୂତୀ ତାକର ଥିରି ନି ଛାଡ଼େ, ପେଚ କରୁଥୁସି। ହେଦିନ ତ କାନା ନାଇଁ ଖଏଲି। ଯାଇଥିଲେ ଘରକେ ଆରୁ, ଏଁ? ହଏ ଗୋ, ଇମାନେ ଉଲନା ଟିକେ ଖାଏସନ୍ କିନି? ହଏ, ହଏ। ହେତି ଲାଗି। ଦୂତୀ ଗୋ, ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କଲା ହେ କନିଆ ବର। ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କଲା ହେ କନିଆ ବର। ଗୀତ ଲେଖେ ଭାଗବତ ଜାନି ମୋର ଦୂତୀ ନନି। ଆର୍ ଗରିଆର ଉପରେ ବାଜି ଗଲା ଗିନି। ଛଲ କରୁଛେ ଯମୁନା ପାନି ମୋର ଦୂତୀ ନନି। ଆର୍ ଗରିଆର ଉପରେ ବାଜି ଗଲା ଗିନି। କି ସଜନୀ? ଯୁଗକୁ ଯୁଗ ଏହି ମତେ, ପରମାନନ୍ଦ ହି ଜଗତେ। ଜଗତେ, ଜଗତେ। ତୁମେ କେନ୍ କଥାକେ ଚିନ୍ତା କରୁଛ, ରାଧାପୁର କେ ଘାନେ ଯା ବୋଲିକରି? ହଏ ଗୋ, କେବେ କେବେ କେଁ କେଁ ଅବତାର ହେଇଛ, ସେ କଥା ଛାଡ଼ ନା ଗୋ ମା। ମାମୁଁ, ମାମୁଁ, ମାମୁଁ। ହଏ ଗୋ, କେତେ ଶୁଖି ଗଲୁ ଗୋ ଦିନରେ। ଯେ ମାମୁଁ ଗୋ, କେବେ କେବେ କାଁ କାଁ ଅବତାର ହେଇଛ, ସେ କଥା ଛାଡ଼। ହେ ପୂର୍ବର କଥା ପୂର୍ବେ ଗଲା, ଏସରର କଥା ସୁର କରତେ କିନି। କେନ୍ତା ମତେ ନାଇଁ ଦେଖେ, ପିଲାକେ ଦେଖ, ମତେ ଦେଖୁଥିସୁ ଯେ। ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? କାଣା? କୃଷ୍ଣଚନ୍ଦ୍ର ଭଗବାନ କି କାଣା? ବୋଲେ ତୁମେ କାଣା ଭାବୁଛ, ମୁଇଁ କାଣା ହନୁମାନ ହୁନମାନ ବାହାରିଛେଁ କାଁ? ମତେ ଛେଲ୍ ନରିଆ କି ଗାଁ ନରିଆ କି ବଲ୍ ନରିଆ ଏନ୍ତା ଲାଗୁଛେ। ନାଇଁ, ମୁଇଁ ଗାଁ ଚରୁଆ ବଲବା ବୋଲେ ହେଟା ସତ୍ କଥା। ଗାଁ ଚରାସି ଯେ ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥାନ୍ତେ, ଭଲ୍ କଥାଟେ, ଅଇନ କଥାଟେ, ସୁନ୍ଦର କଥାଟେ କହେତେ ଯେ, ବନ୍ଧ ଘାଟେ, ନଦ୍ ଘାଟେ, ଚୁଲମୁଡ଼େ ଗାଁ ମାରେ କଥା ପକାତେ। ନାଇଁ ରେ, ହେ ଟାର୍ଗେଟର ଛୁଆ କୃଷ୍ଣଟେ ଆଇଥିଲା। ଅଇନ ଅଇନ କଥା, ଡୋଲ ଡୋଲ କଥା କହେଲା ଆର୍ ଗଲା ବଲତେ ଆର୍ କଥା ପକାତେ। ନାଇଁ, ଉଲ୍ଟିଆ କହୁଛେ କି, ମୋର୍ ମା ଲାଗି ମରି ଯିବି, ହଜି ଯିବି, ବୁଡ଼ି ମାରବି, ନାଇଁ ପିଟି ହେବୁ କାଁ ଗୋ? ଇତାର ଆଗେ ହେଲା ମୋର୍ ଜୀବନ ଯାଉ। ଯଦି କୃଷ୍ଣଚନ୍ଦ୍ର ଭଗବାନ ମାନେ ଏନ୍ତା କାମ କରବ, ହଁ। ଇ ନର ମନୁଷ୍ୟ ମାନେ କାଣା ଶିକ୍ଷା ଲାଭ ପାଇବେ ଭଞ୍ଜା? ହେଟା, ହେଟା। ହେଟା ନ ଶିଖବେ। ଯେ ରତ, ତୁମର କହେବାର ମାନେଟା କାଣା? ମୋର୍ କହେବାର ମାନେ? ହଁ। ମାମୁଁ, କହିଦେମି? ମାମୁଁ ଗା, ଧୀରେ ଧୀରେ ଟିକେ ପିଲାକେ କହେସି। ଆଗ ନୀଳମଣି, ହେ ନୀଳମାଧଇ ଗୋ, ଇ କଳା କାହ୍ନୁ ନୀଳମାଧଇ। ମା ଗୋ ମା, ତୋର ବୁଆ ପିଲା କରୁଛେ ଏଦେ। ତୁଇ ବୋହେଇ ନି ପାରେ କେ ଯଦି ବୋହେଇ ଦଉଛୁ। ମୋର୍ ସରି କେ ଦେ। କେନ୍ତା ସେ 3 କୁଇଣ୍ଟାଲ ବୋହେସି? 9 କୁଇଣ୍ଟାଲ ବହୁତିନି ବଲ ବୟସ ଥିଲା। ଏଦେ ଆର୍ ଅଛେ କାଁ ନା ଭଞ୍ଜା, ତୁମେ କହ। 3 କୁଇଣ୍ଟାଲ ବୋହେଇ ଦେଲା କେ। ମତେ ଠେଲା ଠୁଲି ନାଇଁ କରବୁ। ମାମୁଁ ଗେ, ଆଗ ନୀଳମଣି ନୀଳମାଧଇ ଗୋ, କଳା କାହ୍ନୁ ନୀଳମାଧଇ। ପଚରାମି ତ, ଆଗ ନୀଳମଣି ନୀଳମାଧଇ ଗୋ, କଳା କାହ୍ନୁ ନୀଳମାଧଇ। ନୀଳମଣି ନୀଳମାଧଇ ଗୋ, କଳା କାହ୍ନୁ ନୀଳମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଳମଣି ନୀଳମାଧଇ ଗୋ, କଳା କାହ୍ନୁ ନୀଳମାଧଇ। ଇଏ ମା, ତୁମର କାକା ଠାନୁ ବଲ ଗୋ ମାତୃ। ଓ ଗୋ କାକି, ଆ ତ କର୍ମେ ପାଇତେ। ମାଗୋ, ମତେ କାକି ବୋଲୁଛେ, ଦେଖୁଛୁ ତ ଦା? ହେନ୍ତା ନେ ମାମୁଁ ଗେ, ଆଗ ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ପିରତି କାହିଁ ବା, ମାଇର୍ ସାଙ୍ଗେ ପିରତି କାହିଁ? ଆମର ଆଡ଼େ ଚଲଲାନ ଗୋ। ତମର ଆଡ଼େ କେ ଜାନେ କାଁ ଗାଡ଼ି ଚଲୁଛେ ଯେ? ଓ, ମୁଇଁ ମା ବସ୍ ଚଲଉଛୁ କାଁ ବୋଲସି ନି। ହେନ୍ତା ନେ ମାମୁଁ ଗେ, ଆଗ ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ପିରତି କାହିଁ ବା, ମାଇର୍ ସାଙ୍ଗେ ପିରତି କାହିଁ? ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ପିରତି କାହିଁ ବା, ମାଇର୍ ସାଙ୍ଗେ ପିରତି କାହିଁ? ଆରି କଥା ଗୋଟିକ ବୁଝାଇ କହେଲେ, ଆରି କଥା ଗୋଟିକ ବୁଝାଇ କହେଲେ, ଆର୍ ବିପିନ ବୋଲୁଛେ ଶୁନମେ ମୁଇଁ। ହେଟା କହେଲେ, ତତେ କହେଲେ। ମତେ ତ ବାପ ଧନ ବୋଲସନ୍। ନାଇଁ, ନାଇଁ, ବାପ ଧନ, ବାପ ଧନ ଗା। ହେଲେ ମୋର୍ ବାପା ଡୋର ସମ୍ମାନ ଦେସି ପିଲାକେ, ଜାନଛୁ? ଖର୍ଚା ବର୍ଚା କରସି ବି ପିଲା ହେନ୍ତା, ତୁଇ କାଁ ଜାନିଛୁ? କହି ନାଇଁ ପାରୁ। ହଁ। କାଲି ମୋର୍ ମାର୍ଶାଲ ଘରେ ତ ତୁଇ ହେ ଚିଆଁ ଛୁଆ ଲାଗି ଦେଲୁ ଖାତା ଗୁନ୍ଦଲେ ବୋ। ହଏ। ବାବୁ, ତାହେଲେ ଦୁଦି ଘରେ କହୁଛନ୍ ଯେ ତୁମେ ତ ରାଧାକେ ମାଇଁ ବୋଲୁଛ, ଆର୍ ତୁମର ମାଇଁକେ ତୁମେ କେନ୍ତା କରି ଭଲ ପାଉଛ? ଇ କଥା କହିଦେଲେ ରାଧାପୁରକେ ଦୁଦି ଘରେ ଯିବେ କାଁ ପଚରା? ଆଏଁ, ଆଏଁ? ଇ କଥା କହିଦେଲା ବର ରାଧା ନିକେ ଯିମି, ଆର୍ ବାଇଚାନ୍ସ ନାଇଁ ଯାଇ ପାରଲେ ତୁମର ଠାନେ ରହେମି ଗୁରୁବାର। ହେଟା ଛାଡ଼ି ଦିଅ, ହେ ଦୁନିଆରୁ ହଟି ଯନି କି ବାବୁରେ। ତାହେଲେ କହିଦେମା ଦୁଦିକେ, କହିଦେଲେ ଯିବ ତ? କହିଦେଲେ ଯିମି। ସତେ ଯିବ? ବିଶ୍ୱାସ କର ଗୋ। ସତେ ତ? ହେ। ଆଗୋ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା ଆଗୋ ବୁଝାଇ କହୁଛି ଶୁଣ ଦୁତିକା। ହଏ, ହଏ। ଆଗୋ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା ଆଗୋ ବୁଝାଇ କହୁଛି ଶୁଣ ଦୁତିକା। ଏ ମା। ଆଗୋ ରାଧା ଜନ୍ମିଥିଲେ ରାଇ ନାମରେ, ଆଗୋ ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ ଆମ୍ଭେ ପତି ପତ୍ନୀ ଜାଣ। ଏ ମା ଗୋ। ଆଗୋ ଯୁଗର ଶେଷରେ ଗୋ ରାଇ କହୁଛନ୍ତି। କାଁ ବୋଲି? ଆଗୋ ଯୁଗର ଶେଷରେ ଗୋ ରାଇ କହୁଛନ୍ତି, ଦାମୋଦର ବଂଶୀଧର ପ୍ରଭୁ ମତେ କିପା ଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କିପା ଛନ୍ଦ କଲ। ଦୁତି ଗୋ, ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, କୃଷ୍ଣଙ୍କର ନାମ ଥିଲା ଇଏ ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିଲୁ। ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ, ହେଲେ ଗୁଟେ କଥାଟେ ମତେ ଲୁକେଇଛ ବୋଇଲେ। ଇ ମାଝି ମନୁଷ ଭିତରେ କେନ୍ କଥା ଲୁକା ଲୁକି କରସନ୍ ନା? କେବେ କେବେ। ଆଗୋ ଆଶ୍ଚର୍ଯ୍ୟ ହଇରାମ କହିନୁ, ଆଗୋ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ଆଗୋ ଆଶ୍ଚର୍ଯ୍ୟ ହଇରାମ କହିନୁ, ଆଗୋ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ଆଚ୍ଛା, ଆଚ୍ଛା। ଆଗୋ ରାଇ କହିଲେ ହେ ଚୁରା ପିରତି। ଏ ମା। ଆଗୋ ରାଇ କହିଲେ ହେ ଚୁରା ପିରତି। କେଉଁ ପ୍ରକାର ନ କହିଲା ଶ୍ରୀପତି ଯେ ମୁଁ କହିଲି ଶୁଣ ସଖୀ। କାଁ ବୋଇଲେ? ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟର ଗୋ ଚୁରା ପ୍ରୀତି ନୁହେଁ। କେବେ ନାଇଁ। ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟର ଗୋ କେବେ ଚୁରା ପ୍ରୀତି ନୁହେଁ। ହଏ, ହଏ। ଦୁତିକା ଗୋ ମୋର ପୁଟକିରେ, ମୋର ଠୁପକି ଗୋ ଥାଏ ଅନୁମାନେ ଚୁରା ପ୍ରୀତି। ସଜନୀ ଗୋ ଦୁତିକାରେ ଥାଏ ଅନୁମାନେ ଚୁରା ପ୍ରୀତି। ଦୁତି ଗୋ। ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବା ଉପରକେ ଗଲାନ। ଗଲାନ। ଆରେ ମତେ ଗୁଟେ କଥାଟେ ଲୁକେଇଛ ବୋଇଲେ। କାଣା? ମୁଇଁ ବୋଇନି କାଁ କଥା ଲୁକେଇଛେ? ମତେ ଚୁରା ପ୍ରୀତି କଥା ନାଇଁ କହେଲ ବୋଇଲେ। ଏ ମା। ମୁଇଁ ବୋଇନି ଲୋ ରାଇ, ଇ ସ୍ୱାମୀ ସ୍ତ୍ରୀ ମାନ୍ୟରେ କେଭେ ଚୁରା ପ୍ରୀତି ନି ହୁଏ। କେବେ କେବେ ନାଇଁ। ଗୁଟେ ଝିଅର ହସ୍ତ ଗୁଟେ ପୁଅ ହସ୍ତରେ ଦେଇଦେଲେ, ବିବାହ ବନ୍ଧନରେ ବାନ୍ଧିଦେଲେ, ସେମାନେ ସ୍ୱାମୀ ସ୍ତ୍ରୀ। ସ୍ୱାମୀ ସ୍ତ୍ରୀ। ତାଙ୍କର ଭିତରେ ଖୁଲମ ଖୁଲା ପ୍ରୀତି ଥିସି। ହଏ, ହଏ। ହେଲେ ଚୁରା ପ୍ରୀତି କେନ୍ଟା? କେନ୍ଟା? ଅଡ଼ପଟିଆ ମାନ୍ୟ ନି ହେଲେ ଚୁରା ପ୍ରୀତି ନି ହୁଏ। ଅଡ଼ପଟିଆ ବୋଇଲେ? ଅଡ଼ପଟିଆ ମାନ୍ୟ। ଅଡ଼ପଟିଆ ବୋଇଲେ କାଣା? ଅବାଗିଆ ମାନ୍ୟ। ଜଣେକେ ଅଲଗା ମାନ୍ୟ କରୁଥିବ, ତାକେ ପୁଣି ଯଦି ପ୍ରେମ କର, ସେଟା ହେସି ଚୁରା ପ୍ରୀତି। ମା, ଅଡ଼ପଟିଆଟା ବୋଇଲେ କାଣା ଗୋ ସେଟା? କାକେ ନନା ବୋଲଥିବୁ, କାକେ ବଡ଼ମା ବୋଲଥିବୁ, କାକେ କାକି ବୋଲଥିବୁ, କାକେ ଦେଢ଼ଶାଶ ବୋଲଥିବୁ। ଏନ୍ତାଟା ମାନେ ଅଡ଼ପଟିଆ। ଇଟା ଯେ ଦୂରତା ମାନ୍ୟ, ମାନେ ଦୂରତା ମାନ୍ୟକେ ଏନ୍ତା ମାନ୍ୟ କରୁଥିବ, ପୁଣି ତାହାକେ ଯଦି ପ୍ରେମ କର, ସେଟା ହେସି ଚୁରା ପ୍ରୀତି। ବୁଝିପାରିଲ? ବୁଝିଲି, ବୁଝିଲି। ଦୁତି ଗୋ, ରାଇ ବୋଇଲେ, ପ୍ରଭୁ, ଯଦି ବି ତାର ମାନେ ଇଟା ଚୁରା ପ୍ରୀତି ବୋଲିକିରି ଭାବୁଛ, ଏନ୍ତା ଗୁଟେ ଯୁଗରେ ଆମେ ଜନ୍ମ ହଉ ଯେ ଚୁରା ପ୍ରୀତି କର୍ମା ବୋଇଲେ। ଏ ମା, ତୁମେ କାଁ ବୋଇଲ? ହଁ, କରିଥିବ ଯେ, ମୁଇଁ ଜାନୁଛେଁ। ବାବୁରେ, ମୁଇଁ ବଇନି ଠିକ ଅଛେ ତାହେଲେ, ତୁମର କଥା ହେଲେ ରହୁ ବଇନି। ହଏ, ହଏ। ଆର୍ ଗୁଟେ ଯୁଗରେ ଆମେ ଜନ୍ମ ହେମା ବଇନି। ହଏ, କେନ୍ ଯୁଗେ? ଆଗ ସୁବାହୁ ଦ୍ୱାପରେ ତୁଇ ହେବୁ ରାଧା, ଆଗ ମୁଁ କୃଷ୍ଣ ମେଘମାଇ ଭନୟା। ସୁବାହୁ ଦ୍ୱାପରେ ତୁମେ ରାଧା ହେ ଜନ୍ମ ହେବ, ଆଉ ମୁଇଁ କୃଷ୍ଣ ହେ ଜନ୍ମ ହେମି ବଇନି। ଆଚ୍ଛା, ଆଚ୍ଛା। ଆଗ ସୁବାହୁ ଦ୍ୱାପରେ ତୁଇ ହେବୁ ରାଧା, ଆଗ ମୁଁ କୃଷ୍ଣ ମେଘମାଇ ଭନୟା। ଏ ମା। ଚୁରା ପିରତି ହେବ ବଡ଼ ମଜା। ଆଗ ଗୋପେ ସିନା ଜାଣିଛନ୍ତି ମାଇ ଭଣଜାରେ ଆମ୍ଭେ ପତି ପତ୍ନୀ ଜାଣୁ। ଆରେ ଗୋପଲ ଲୋକନୁ ଜାଣୁଛନ୍ ରାଧା କୃଷ୍ଣ ମାଇ ଭଞ୍ଜା ବୋଲି କରି। ରାଧା କୃଷ୍ଣ ପତି ପତ୍ନୀ। ଆଗ ଗୋପେ ସିନା ଜାଣିଛନ୍ତି ମାଇ ଭଣଜା ଗୋ ଆମ୍ଭେ ପତି ପତ୍ନୀ ଜାଣୁ। ଆଗ ବିଧାତା ଲେଖନ କେ କରିବ ଆନୁ। ଆଗ ବିଧାତା ଲେଖନ କେ କରିବ ନ। ଆଚ୍ଛା, ଆଚ୍ଛା। ଆର୍ ଭଣେ ଅଥମ ବିପିନ ପ୍ରାଣ ଧନରେ। ଭଣେ ଅଥମ ବିପିନ ପ୍ରାଣ ଧନ ଗୋ ରାଧା ଠାରେ ମନ ମନ। ଦେଖୁଛ ମା ଗୋ, ବାଟେକୁ ବଲବେ ଗୋ, ନେଇ ଟେକବ ହେତା। ମା ଗୋ, ବାଟେକୁ ଦେଖୁଛୁ। ବାବୁରେ, ତାହେଲେ ଦୁତି ଘରକେ କହ, ହେଲା ବେଲେ ରାଧାରପୁର କେ ଘା ଯିବେ। ହେଲା ଗୋ, ଏ ବା, ହେଲା। ହେଲା। ହଏ। ଆରେ ଚମ୍ପା ଫୁଲ କିଆ ବରନା ଗୋ, ଚମ୍ପା ଫୁଲ କିଆ ବରନା। ଏ ମତେ ଆନି ଦେ ଯା ଘା ନବ ନବୀନା ରେ। ଏ ମା। ଏ ମତେ ଆନି ଦେ ଯା ଘା ନବ ନବୀନା। ଆରେ ଚମ୍ପା ଫୁଲ କିଆ ବରନା ଗୋ, ଚମ୍ପା ଫୁଲ କିଆ ବରନା। ଏ ମତେ ଆନି ଦେ ଯା ଘା ନବ ନବୀନା ଗୋ। ଏ ମତେ ଆନି ଦେ ଯା ଘା ନବ ନବୀନା। ଚମ୍ପା ଫୁଲ କିଆ ବରନା ଗୋ, ଚମ୍ପା ଫୁଲ କିଆ ବରନା। ଦୁତି ଗୋ। ଆଗ ଚକା ମୁହିଁ ଚନ୍ଦ୍ରମା ମୁହିଁ ଗୋ। କା ମୋହନି ଦେଲା ସଜନୀ ଗୋ, ମରୁଛେଁ ମୁଇଁ ହୁରୁଗୁନି। ଚକା ମୁହିଁ ଚନ୍ଦ୍ର ବଦନୀ ରେ, କା ମୋହନି ଦେଲା ଗାନନୀ ରେ, ମରୁଛେଁ ମୁଇଁ ହୁରୁଗୁନି। ତାର ବିନା ଧନ ନାଇଁ ବୁଝେ ମନ, ନାଇଁ ବୁଝେ ମନ, ନାଇଁ ବୁଝେ ମନ। ଏ ମତେ ଲାଗୁଅଛେ କାତନା ବନା, ମତେ ଲାଗୁଅଛେ ଦୁତି କାତନା ବନା, ଚମ୍ପା ଫୁଲ କିଆ ବରନା। ଏ ମତେ ଆନି ଦେ ଯା ଘା ନବ ନବୀନା ଗୋ। ଏ ମତେ ଆନି ଦେ ଯା ଘା ନବ ନବୀନା ରେ, ଚମ୍ପା ଫୁଲ କିଆ ବରନା। ସୟନୀ। ଆଗ ତାକେ ପାଲେ ରାନୀ ବନାତି, ଆରେ ଯତନ କରି ମୁଇଁ ରଖିଥିତି ଗୋ, ଯତନ କରି ମୁଇଁ ରଖିଥିତି। ଏ ମା! ତାକେ ପାଲେ ରାନୀ ବନାତି ଗୋ, ଯତନ କରି ମୁଇଁ ରଖିଥିତି ରେ, ଯତନ କରି ମୁଇଁ ରଖିଥିତି। ଏ, ବାକସ ରେ ତୋର ବୁଆ ଥୁତନା ରେ। ଯତନ କରି ବୋଲେ ଘରୁ ଭଟାକେ ବାହାର କରେ ନି ଦେତି। ଓହୋ। ହେ, ନାଇଁ ନା କାନ୍ ହେ ଉନ୍ଧାର ହେଇକରି ନାଇଁ ମରେ କାଁ? ନାଇଁ, ନାଇଁ, ହେନ୍ତା ନୁହେଁ ସେ। ଯତନ କରି ମାନେ ସଦା ସର୍ବଦା ତାହାକେ ଶାନ୍ତି ମନରେ ରଖିଥିତି। କାମ ଧନ୍ଦା କିଛି କରେ ନାଇଁ କରତା। ନାଇଁ କରେ କରତି। ବିରା ପଛେ ଗା ଚରେଇ ଚରେଇ ଦିନ କଟଉଥୁତା। ହେଲେ ଘରୁ ଭଟାକେ ନାଇଁ ବାହାର କରାତା ତାର ଅର୍ଥ। ଦୁତି ଗୋ, କାହେଁ ଯେ ଜାନିଛ କାଁ? କାଣା? ଆଗ ତାକେ ପାଲେ ରାନୀ ବନାତି, ଯତନ କରି ମୁଇଁ ରଖିଥିତି ଗୋ, ଯତନ କରି ମୁଇଁ ରଖିଥିତି। ଆନି ଦେବ ଯ ସଜନୀ, ତାକେ ମୁଇଁ ବନାମି ରାନୀ ଗୋ, ତାକେ ମୁଇଁ ବନାମି ରାନୀ। ମୋର୍ ମନର କଥା ମାନ ରସଲତା, ମାନ ରସଲତା, ମାନ ରସଲତା। ମୋର୍ ମନର କଥା ମାନ ରସଲତା, ମାନ ରସଲତା, ମାନ ରସଲତା। ଦୁତି ଗୋ, ଏ ତାର ବିନା ଲାଗୁଅଛେ କାଛିନା ଛିନା ରେ। ଏ ତାର ବିନା ଲାଗୁଅଛେ କାଛିନା ଛିନା, ଚକା ମୁହିଁ ଚନ୍ଦ୍ର ବଦନା। ଏ ତାର ବିନା ଲାଗୁଅଛେ କାଛିନା ଛିନା ରେ, ଚମ୍ପା ଫୁଲ କିଆ ବରନା। ତୁମକୁ କହୁଛେଁ, ମୋର ମାଇକେ ଘାଁ ନାଇଁ ଦିଅ, ଆର୍ କେଭେ ପାସଲେ ନାଇଁ ଯିବ। ଆର୍ କେଭେ, କେଭେ ନାଇଁ ଯା। ଆର୍ କେଭେ ନାଇଁ ଯିବ। ବିଶ୍ୱାସ କର ବଲ। ମାର ଗୋ, ମୋର ଦୁଃଖ। ତୁଇ କନା ବୁବା ନାଇଁ କରବୁ, ତତେ କାନ୍ଦ୍ରୁ କୁଷ୍ଠ ବଲବେ। ତମେ ତ ନିଜେ ବଲେ କାନ୍ଦମି ନି। ନାଇଁ, ନାଇଁ, ନାଇଁ। ଯିବାରଟା ଯିମି। ଯିବାରଟା ଯିବ? ହଁ। ହଁ, ଫେନ୍ କାଣା ହେଲା? ହେଲେ ମୋର କଥାଟେ ମାନବ? କାଣା ଗୋ? ମୁଇଁ ଜାଣା ବେଲେ ତାଣା ଦେଇ ପାରବ? ହେନ୍ତା ଗୁଟେ କେନ୍ତା କରି ହେବା? ତାର ହିସାବ ମାଗବ ବଲେ କାନୁ ମାହାଜି ଗୁଟେକେ କହିଯିବ ଯେ ତମେ ସେଟା ମାହାଜି ଗୁଟେ ପାବା ଲାଗି ଇଆଡ଼େ ଜାଣା ବଲେ ତାଣା ଦେଲେ ଯା। ହେ, ଜୀବନ ମାଗମି କାଁ? ଜୀବନ ନାଇଁ, ମୋର ପିନ୍ଧନା ଉଡ଼ଲାଲା ଜିନିଷ ମାନେ। ମାଗବ? ହଁ। ଆଚ୍ଛା, ଆଉ ତମେ ଗୁଟେ ଲିଷ୍ଟ କରି କରି ମତେ ଦିଅ। ଲିଷ୍ଟ ଦେମି? ହଁ, ହଁ। ଲେଖିକିରି ଦେମି? ହଁ। ଆଗୋ ବାଦଲର ବାପା, ଦିଅ ତ ଲେଖଲା। ଆଗୋ, ମତେ ହେତା ତ। ବିହା ହେଲାନ? ନାଇଁ ହେଇକିରି ବାପା ହେଲାନ। କିଏ ହେଲେ ବିହା ହେଲାନ କେ ବଲବା? ନାଇଁ, ଆଘ ବାପା ହେଲେ ତାର ପଛେ ବିହା ହେଲେ। ଇଟା ଜାଣା ଜାଣା ଲେଖା ହେଇଛେ, ତାଣା ତାଣା ଦେବ। ଇଟା? ହଏ। ଲିଷ୍ଟ ଦେଇଛ, ଗୋସଇ। ଆର୍ କାଁ କରବ? ଇଟା ତମର ଫଟୋ କାଁ ଗୋ? ନାଇଁ, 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 ନାଇଁ। ନାଇଁ, ଆଘ ଏନ୍ତା ଦିଶୁଥିଲ ନି? ଇ ଫଟୋ ଇଟା, ଇଟା ମୋରଟା ଇଟା। ହଏ, ହଏ। ବାବଲି ବାଲ କାଟି ଦେଇଥାଁ ଆର୍ କିନ୍ଦରୁଥାଁ। ହଏ, ହଏ। ବାଉରି ଇଟେ ବୋଲଥନ୍ ନି କି ନି? ନାଇଁ ଗୋ, ଡିଜାଇନ ଥିଲା ସେତେବେଲେ। ଦୌଡ଼ାଲେ ପରେ ତୋର ଭାରେ ବାଉରି ବୋଲି କରି। ହଏ, ହଏ। ପଲେଇ ଗନି କୁନା ଘରକେ। ଯେ ସଜନୀ, ତାହେଲେ ତମର ଲିଷ୍ଟଟା ଆମେ ସବୁ ଆନିଦେମି, ତାହେଲେ ତୁମେ ଯାଅ। ଯେ କେନେ ଥିବୁ ନାଇଁ କହିଲୁ ଯେ? ପିଲା, ତୁଇ କେନେ ଥିବୁ? ମୁଇଁ ଥିବି ଅମରି ଭୁନା ଭିତରେ। ଅମରି ଭୁନାକେ ନାଇଁ ଯିବୁ, ଖାଲି ଡେଁଡୋ ସାମ ଥିସୁ। ନାଇଁ, ନାଇଁ, ଅମରି ଭୁନା ଆଡ଼େ ଥିବା। ଆର୍ ମୁଇଁ ଆଡ଼ୁ ଗାଏ ଚରେ ଗଲା ବେଲକେ ଆମେ ଫେନ୍ ଭାଗ ଭାଗ ହେମୁ। ଯେ ତୁମେ କେନେ ଥିବ, ହେ କଥା କହ। ମୁଇଁ କେନେ ଥିମି? ଏ ତୁମେ ନାଇଁ କହିଲେ ନାଇଁ ଚଲେ। ହଏ ଗୋ, ମୁଇଁ ତ ଯାଉଅଛେ କହିଲେ କହିଲେ। ହଏ ଗୋ, ତୁମେ ନାଇଁ କହିଲେ ନାଇଁ ଚଲେ ଗୋ। ମୁଇଁ ତ ବସିଥିମି ଯମୁନାର କୂଲେ। ମୁଇଁ କେନ୍ କୂଲ କା ଢୁଣେ ହେଇଯିମି? ଆରେ ଯମୁନା କୂଲେ ଯଦି ମତେ ନି ପାଇବ, ମୁଇଁ ତ ବସିଥିମି କଦମ ତଲେ। ଆରେ ଯଦି ବି କଦମ ତଲେ ନି ଭେଟବ ମତେ, ହେ କଦମ ଗଛ ଟିପିକେ ନି ହାକବ, ଚଢ଼ି ଯାଇଥିସି ଆର୍ ତୁମ ପରି ବଇଥିସି। କାଇ ଛେ ରେ ଟିପିରେ କାଲମୁଆଁ? ହେଟା କଦମ ଗଛ କେଁ? ଏନ୍ତା କରୁଛେ ଯେ? ଆର୍ ଟିପିକେ ଚଢ଼ବାର ମାନେ କାଣା ଜାନଛ? ଗାଏ ନେମି, ଜଙ୍ଗଲ ଭିତରେ ଛାଡ଼ିଦେମି ବୋଲେ ଆର୍ ଦିଶବେ କେଁ? ହେଦିନୁ ନୁ ଗଛକେ ଚଢ଼ସି। ଆର୍ ହେନୁ ନିଘା କରସି। ଓହୋ, ଚଢ଼ି ଗଲା ପରେ ଉତରି ନାଇଁ ପାରୁ ଆର୍। ଫିକି ହେଇଦେସି। ଗୁଡ଼ ହାତ କେତା କରି ନାଇଁ ଭାଙ୍ଗେ। ଷ୍ଟ୍ରଙ୍ଗ ଲବଡ଼ ଯେ, ଲବଡ଼। ଦୁତି ଗୋ, ଏ ତୁମେ ନାଇଁ ଗଲେ ନାଇଁ ଚଲେ, ତୁମେ ନାଇଁ ଗଲେ ନାଇଁ ଚଲେ ଗୋ। ମୁଇଁ ତ ବସିଥିମି ଯମୁନାର କୂଲେ, ମୁଇଁ ତ ବସିଥିମି କଦମ ତଲେ ଗୋ ରାନୀ, ହେ ମୋର୍ ମାଇକେ ବଲାଡ଼େ ଗେଲେ। ମୁଇଁ ତ ବସିଥିମି କଦମ ତଲେ ଗୋ ଦୁତି, ହେ ମୋର୍ ମାଇକେ ବଲାଡ଼େ ଗେଲେ। ଯା ବି ହଉ ଗଲା ଗୋ, ହେ ପିଲା ହେନ୍ତା ନାଇଁ ଗୋ, ଜାନଛୁ? ମା ଗୋ, ତାର ବୁଆ ମାର କଥା ବି ଦେଖ, ଘରର କଥା ଗାର ନାଇଁ କାଟେ ପରେ ଗୋ ପିଲା। ଏ ବା, ଏକ ମୁଇଁ ହେଇଯିବୁ। ଗଲାନି? ନାଇଁ, ନାଇଁ, ଇଆଡ଼େ ସିଆଡ଼େ ଡୁଙ୍ଗା ଡୁଙ୍ଗି ନାଇଁ କରବୁ। ନାଇଁ ଡୁଙ୍ଗବୁ, କୁଁରା ପଡ଼ି ଯିବୁ ବଲ। ଯେ ମାମୁଁ, ଆ, ଆ, ଆ। କାଲ ମୁହାଁ ଆଥ ତ। ନୂଆ ଧରିକି ନେଲା ଡଗରା, ଆ, ଆ। ଆ, ଆ, ପଏଲେ, ମୋର୍ ସାଙ୍ଗେ ଘାଏ, ମୋର୍ ମକର ଘରକେ ଯିମା ଚାଲ୍। ମକର? ହଏ। ଆ ଦେଖ ତ, ମୋର୍ ସାଙ୍ଗେ ଯିବୁ ବେଲେ ମୋର୍ ମକର ଘରକେ। ହଁ। ତୋତେ କଙ୍କର ଗୁଡ଼ା ଦୁ ମଗେଇ ଦେମି। ନାଇଁ, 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 ମୁଇଁ କଙ୍କର ଆର୍ ନାଇଁ ଖାଇବାର୍ ନ। କେନ୍ତା? ଦେଖୁଛୁ କେନ୍ କଙ୍କର ଖାଇକରି ଫୁପଲା ହେଇକରି ରହେଲା ନ। ତୋର୍ ନିଧା ସବୁଆଡ଼େ ଆଙ୍ଗ୍ଟା ପଡୁଛେ ଗୋ। ହାଁ? ଫୁପଲା ହେଇଥିଲି। ହେତି ଲାଗି ଖଣ୍ଡୁ ହେଇଛୁ। ହେନ୍ତା ନାଇଁ ଇଟା, ଦେଶୀ କଙ୍କର ଇଟା କାଁ, ହାଇବ୍ରିଡ ଟା କାଁ? ନାଇଁ, ନାଇଁ, ହାଇବ୍ରିଡ ଟା ବି ପଥର ଚାବଲା ଡଗ ଲାଗ୍ସି କେନ୍ତା। ଏ ମା ଗୋ, ଏ ମାମୁଁ ଗୋ, କାଥି ଲାଗି କହୁଛେଁ ଚାଲ୍ ଘା ବୋଲୁଛେଁ ଜାନିଛୁ? ମୁଇଁ ଏକଲା ଯାଏତି, ମୋର୍ ମକର ଘର ଏରିଆକେ, ହେ ଏରିଆକେ ଗଲେ ପରେ ଖାଲି ଭାଲୁ ହେଇଛନ୍। ଏ ବା, ଭାଲୁ ବୋଲେ ଲୁକେଇ ଦେ ମରି ନା। ଏ ମା, ଦେଖ ଗୋ ଭଞ୍ଜା, ଦେବେନ୍ କେ କେନ୍ତା ଡରୁଛେ ଭାଲୁ ବୋଇଲେ। ନି ହେନ୍ତା ନି ମାମୁଁ ଗୋ। ନଖକେ ଡରୁଛୁ। ଆଗ କେନ୍ତା କରି ଯିମି ରାଧାରପୁର। ଦେଖିଆ, ଦେଖିଆ, ଦେଖିଆ। ଅଚିନ୍ତା ଶୁଇଛେ ବିଚରା ଦେଖ। କାଣା ଦେଖିଲି ବୋଇଲେ ଟାର୍ଗେଟ not ଦେଖିନି ବୋଲବା। ମୁଇଁ କାଣା ଡୁବୁଛେ ରେ ବୋଲଛେ, ଦେଖୁଲା ଅଚିନ୍ତା ଶୁଇଛେ। ଠିକା ନେଇଛେ କାଁ ସେ ଆଜି ରାତିଟା। ଇ ବିଚରା ବି ସୁତଲା ଯେ କହିଦେଲୁ ଯେ ଉଠିଦେଲା। ଏ ବା ତୁଇ ବି ସୁ, ସୁ, ଶୁଇ ଦେ। ମାମୁଁ ଗେ, ଆଗ କେନ୍ତା କରି ଯିମି ରାଧାରପୁର? ଦବଡ଼ି ଦବଡ଼ି ବୁଢ଼ୀ ମାଝିକେ ଦବଡ଼ଉଛେ ଦେଖ ତ। କେନ୍ ବାଟୁ ଯିବି? ଆଗ କେନ୍ତା କରି ଯିମି ରାଧାରପୁର? ହେ କେନ୍ତା କରି ଯିମି ରାଧାରପୁର? ହଏ ଗେ ମାମୁଁ ବର ଗେ ମାମୁଁ ବର। ତୁଇ ଖାନା ପିନା କରୁଛୁ କି ନାଇଁ, ଡାଙ୍ଗ ହେଇଯାଉଛୁ ଯେ। କିଏ ଦଉଛେ? ସତ୍ କଥା ମାମୁଁ ଗେ, ଆଗ କେନ୍ତା କରି ଯିମି ରାଧାରପୁର? କେନ୍ତା କରି ଯିମି ରାଧାରପୁର? ହଏ ଗো ମାମୁଁ ବର ଗୋ ମାମୁଁ ବର। ଲାଗୁଅଛେ ମତେ ଡର ଡର। ଲାଗୁଅଛେ ମତେ ଡର ଡର। ହଏ ଗୋ ମାମୁଁ ବର ଗୋ ମାମୁଁ ବର। କାଁ କରସୁ, ପଏସା ନାଇଁ ନ ବୋଲୁଛେ ମୋର୍ ଦଦା। ମୁଇଁ ସତା ପଲାଲା କାଁ ରେ ବୋଲୁଛେ। ପଏସା ନାଇଁ ନ ବୋଲଛ? ହେ, ହେ। ତିନ୍ ଥର ଗଲାନ। ଭଞ୍ଜା ନାଇଁ ପାବା। ମାମୁଁ ଗୋ, କାଥି ଲାଗି ଡର କା? ହେନ୍ତା ନାଇଁ ମାମୁଁ ଗେ, ଆଗ ଗପେ ଜାନିଛନ୍ ତୁତି କେ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ଗପେ ଜାନିଛନ୍ ତୁତି କେ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ଇଜ୍ଜତ ମହତ ପଲେଇ ଯିବା ମୋର, ଇଜ୍ଜତ ମହତ ପଲେଇ ଯିବା ମୋର। ହଏ ଗେ ମାମୁଁ ବର ଗେ ମାମୁଁ ବର। ହେତି ଲାଗି କଥାରେ କହେସନ୍, ଯାର୍ ବୁଆ ଯେନ୍ତା ତାର୍ ପୁ ବି ହେଉଛେ ହେନ୍ତା। ହେ କୃଷ୍ଣଚନ୍ଦ୍ର ଭଗବାନ ତ ତାର୍ ବୁଆ ନା ହେନ୍ତା ଗୋ। ହେ ପିଲା କାଁ ଜାନବା ମାନ୍ୟ ଧାନ୍ୟ? କାଥି ଲାଗି ମାନେ ମାମୁଁ ଜାନିଛ? ଆଗ ରାଧା ମାଇ ଅଟେ ତାର, ସେ ହେବା ମର୍ମ କର ମା, ସେ ହେବା ମର୍ମ କର। ରାଧା ମାଇ ଅଟେ ତାର, ସେ ହେବା ମର୍ମ କର ମା, ସେ ହେବା ମର୍ମ କର। ଉଗ୍ରସେନ କରେ ବିଚାର, ଉଗ୍ରସେନ କରେ ବିଚାର। ହେ ଗା ମାମୁଁ ମୋର, ଗା ମାମୁଁ ମୋର। ଆଗୋ ତହୁଁ ଦୁତିକା ସତ୍ୟରେ ଚଲିଲେ।